ଦେଖ ଫ୍ରେଣ୍ଡସ୍, ଆମର୍ ମ୍ୟାଡ଼ାମ୍ କେନ୍ତା ଶୋଇଛନ୍ ଦେଖ। ଇଟା 6 ବଜଲାନ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ଛୋଟ୍ ମାନେ ଯେନ୍ ମାନେ ଅଛନ୍, ତାଙ୍କୁ ମୋର୍ ବହୁତ ସାରା ପ୍ୟାର, ବହୁତ ସାରା ଆଶୀର୍ବାଦ। ଆଉ ଇଟା ଇଥିର୍ଲାଗି କହୁଛେଁ ଯେ କି ନି, ମତେ ଜଣେ ସବସ୍କ୍ରାଇବର କହିଥିଲେ କି ଦିଦି, ଖାଲି ଜୁହାର କହେସ, ଆମେ ତ ତମରନୁ ଛୋଟ୍ ଆଉଁ, ଆମର୍ ଲାଗି କିଛି ନା କହ, ଖାଲି ସମସ୍ତଙ୍କୁ ଜୁହାର କହେସ ବୋଲିକରି। ତ ସେଥିର୍ଲାଗି କହୁଛେଁ, ଯେତ୍କି ବି ଛୋଟ୍ ମାନେ ଅଛନ୍ ମୋର୍ଠୁ, ତାଙ୍କୁ ବହୁତ ସାରା ପ୍ୟାର, ବହୁତ ସାରା ଭଲ ପାଇବାର ଆଉ ବହୁତ ସାରା ଆଶୀର୍ବାଦ। ତ ଆଉ ଇ ମେସେଜଟା ମୋର୍ ନିକେ ଆସିଥିଲା କି ନି, ଇନଷ୍ଟାଗ୍ରାମରେ ଆସିଥିଲା, କମଳିନୀ ଦାସ ବୋଲିକରି ତାଙ୍କର ଆଇଡି ଅଛେ। ତ ସେ ମତେ କହିଥିଲେ କି ଦିଦି, ଆମେ ତ ତୁମରନୁ ଛୋଟ୍ ଆଉଁ, ଆଉ ଆମକୁ ଜୁହାର ନା କହିକରି ଆମର୍ ଲାଗି ବି ପଦେ କହେବ ଭିଡିଓରେ ବୋଲି। ତ ସେଇଟା ମୁଇଁ ଆଜକା ଭାବଲି କହିଦେସି, ଆଉ ସବୁଦିନେ ହିଁ କହେମି ଇଟା। ଏନ୍ତା ଗୁଟେ ଗୁଟେ ଜିନିଷ୍ ଆପଣମାନେ ଶିଖଉଥଉନ୍ ମତେ, ଯେନ୍ ଦ୍ୱାରା କି ମତେ ଫାଇଦା ମିଲବା, ବହୁତ ସାରା ଶିଖବାର୍ କେ ମିଲବା ଆପଣମାନଙ୍କରନୁ। ଆଉ ସବୁ ଜିନିଷଟା ଜାନି ବି ନା ହୁଏ, କେତେଟା ଜିନିଷ୍ ମୁଇଁ ଆପଣମାନଙ୍କରଠୁ ବି ଶିଖୁଛେଁ, ତ ବହୁତ ଖୁସି ଲାଗ୍ସି ସେଥିଲାଗି। ତ ଆଜକା ଦିନ ହଉଛି ଗୁରୁବାର। ଆଜ୍ ଗୁରୁବାର ଦିନ ଏ, ଆଉ ତାରିଖ ହଉଛି 7 ତାରିଖ। ଆଉ ଆଜକା ମୁଇଁ ସକାଲୁ ସକାଲୁ ଇଟା ଗାଧି ବୁଡ଼ିକିରି ପୂଜା ପାଠ ବି ସରିଗଲାନ ମୋର୍। ଆଉ ଆଜକା ମୁଇଁ ଆପଣମାନଙ୍କର ସାଙ୍ଗେ ଗୁଟେ ରେସିପି ସେୟାର କରମି, ଯେନ୍ଟା କି ହଉଛି ମାଖନ୍ ପିଠା। ଆଉ ଇହାଦେ ତ ନାଇଁ ବନେ, ଇହାଦେ ଯାଉଛେଁ ନାସ୍ତା ପତର ବନାମି, ଆଉ ସନ୍ଧ୍ୟା ବେଲେ ବନାମି। ସନ୍ଧ୍ୟା ବେଲେ ବେଲେ ହେ 3-4 ବଜିଆ ବନାମି, ସକାଲୁ ନାଇଁ ବନେ। ସକାଲୁ କିନି, ମୁଇଁ ମାଖନ୍ ପିଠା ଯଦି ବନାମି ବି କିନି, ହେଲେ ଇମାନେ ଫିର୍ ସେ କିଛି ନାସ୍ତାଟେ କରବେ ହିଁ କରବେ। ତ ସେଥିଲାଗି ମୁଇଁ ଭାବୁଛେଁ କି ସନ୍ଧ୍ୟା ବେଲର ନାସ୍ତା ଗୁଟେ ହେଇଯିବା, ଆଉ ପଛେ ଆରାମସେ ଆମେ ବନେଇକିରି ଆପଣମାନେ ଆଉ ଆମେ କରି ଖାଏମା, ଇମାନେ ନା ଖାନ୍ କେହି, ହେଲା। ତ ସେଇଟା, ଆଉ ଆଜ୍ ଦୁକାନ ଟିକେ ବି ଯିବାର ଅଛି ମତେ, ତ ସେଥିଲାଗି ଟିକେ ତିଆର ଫିଆର ହେଇଯାଇଛେଁ, ପିନ୍ ପୁନା ଲଗେଇକରି ଦୁକାନ ଘାଏ ଯିମି। ଦୁକାନ ବେଲେ ମୋର୍ ଲାଗି ନାଇଁ ଯାଏ, ନାନୀ କିଛି ଗୁଟେ ଘିନବେ ବେଲେ ତାକର୍ ଲାଗି ସାଙ୍ଗ ଦେମି ଖାଲି ମୁଇଁ। ତ ବସ୍, ଚାଲ ଫେର୍ ମୁଇଁ ନାସ୍ତା ପତର ବନାସି। ମୁଇଁ ସବୁ ଆନି ବୋଲିଛେଁ, ମାଖନ୍ ପିଠା ବନାମି ବୋଲିକିରି ନଡ଼ିଆ, ଗୁଡ଼, ମାଖନ୍ ପାଚଲାଟା, ତ ସବୁ ଆନିକିଛେଁ। ଆଜକା ମାଖନ୍ ପିଠା ବନୁ, ଆଉ ଦିନେ କିନି ଲାଉ ପିଠା ବନାମା। ଆଉ ସବସେ ଫାର୍ଷ୍ଟ ମୁଇଁ ଆଉ ଗୁଟେ ଜିନିଷଟେ ବି କହେମି ଆପଣମାନଙ୍କୁ, ଆପଣମାନେ ଯେତ୍କି ଲୋକ୍ ବି ଅଛନ୍, ଯେନ୍ ମାନେ ମତେ କହୁଛନ୍ କି ଦିଦି ମୋର୍ ନାଁ ନେବ, ଦିଦି ଆମକୁ ୱିଶ୍ କରବ, ଭିଡିଓରେ ୱିଶ୍ କରବ, ୟା ଫିର୍ ଏନିଭର୍ସରୀ ୱିଶ୍ କରବ, ବର୍ଥଡେ ୱିଶ୍ କରବ, ଯେନ୍ କହୁଛନ୍ ଆପଣମାନେ, ତ ସମସ୍ତଙ୍କୁ ମୁଇଁ ହାତ ଯୋଡ଼ିକରି ସରି କହୁଛେଁ। ମୁଇଁ କାହାରି ନାଁ ଭିଡିଓରେ ନେଇ ନା ପାରେ, କାଏଁଜେ ବେଲେ କହ ତ, ଦିନାଦୁ ମୁଇଁ ନେଲି, ହେଲା, ଦିନାଦୁ ମୁଇଁ ନେଲି, ଫଟୋ ବି ସେୟାର କଲି। ତାପରେ ନା ବହୁତଟି କମେଣ୍ଟ ଆସଲା ସେ ବିଷୟ ଥି, ହେଲା, ବହୁତଟେ ଲୋକ୍ କହେଲେ ମତେ କି ଆମର୍ ନାଁ ନେବ, ଆମର୍ ନାଁ ନେବ। ଯେନ୍ତା କି 500ଟା ମେସେଜ ଅଛି ମୋର୍ କମେଣ୍ଟରେ, ହେଲା, 500ଟା ଯଦି କମେଣ୍ଟ ଆଏବା, ତ ସେଥିର୍ ଭିତରୁ କିନି 200-300ଟା କିନି ଏନ୍ତା ଟାଇପର କମେଣ୍ଟ ଆଏସି କି ୱିଶ୍ କରବ, ନାଁ ନେବ। ତ ଆପଣମାନେ କହୁନ୍, କେତେ ଲୋକର୍ ନାଁ ଧରି ପାରମି ମୁଇଁ, କେତେ ଲୋକକୁ ମାନେ ୱିଶ୍ କରି ପାରମି? ତ ସେଥିର୍ଲାଗି କିନି ଯେନ୍ ମାନେ ମତେ ଇନଷ୍ଟାଗ୍ରାମରେ ଦେସନ୍, ଲିଙ୍କ ଦେସନ୍, ଯେନ୍ ମାନେ ମତେ ଇନଷ୍ଟାଗ୍ରାମରେ ଫଲୋ କରିକିରି ତାପରେ ସେନ ଫଟୋ କାଣା କାଣା ମାନେ ଦେସନ୍ କିନି ମୁଇଁ ତାଙ୍କୁ ୱିଶ୍ କରିଦେସି, ଯେନ୍ଟା କି ସହଜ ହେସି, ସୁବିଧା ହେସି, ଆଉ ବେଶୀ ଲୋକ୍ ବି ନାଇଁ ଦିଅନ୍, କାଏଁଜେ ବୋଇଲେ ସମସ୍ତେ ତ ଇନଷ୍ଟାଗ୍ରାମ ନାଇଁ ଖୋଲିଥାନ୍ ନା, ତ ହେଥିର୍ଲାଗି ମୁଇଁ ଇନଷ୍ଟାଗ୍ରାମରେ ହିଁ ଦଉଛେଁ ସବକର୍। ତ ସେଇଟା ହିଁ କହେବାର୍ କେ ଚାହୁଁଥିଲି। ଆଉ ପ୍ଲିଜ୍ ଖରାପ ନାଇଁ ଭାବବେ କେହି, ବୁଝବାର୍ କେ ଟିକେ ଚେଷ୍ଟା କରବେ। ଆଉ ବହୁତ କଷ୍ଟ ଏ ସବୁଟା ଖୋଜିକିରି ୱିଶ୍ କରବାର୍, ଆନିଭର୍ସରୀ ୱିଶ୍ କରବାର୍ଟା। ବହୁତ ଲୋକ୍ ହେସନ୍, ଗୁଟେ ଭିଡିଓ ବନେଇଯିବା ଯଦି ମୁଇଁ ହେନ୍ତା ସମସ୍ତଙ୍କୁ ୱିଶ୍ କରମି ବେଲେ। ତ ସେଇଥିର୍ଲାଗି ତ ସରି କହିଦଉଛେଁ, ସେଥିର୍ଲାଗି ଆପଣ ସମସ୍ତଙ୍କୁ ସରି, ହେଲା। ଆଉ ଇ ହେଲା ହେଲା ଯେନ୍ ବଲସି ନାଇଁ କେଁ, ଇଟା ଗୁଟେ ମୋର୍ ଖରାପ ଆଦତ ଏ। ଯେତେବେଲେ ଦେଖବ ଖାଲି ଯେନ୍ କଥା କହି ସାରଲେ ଖାଲି ହେଲା ହେଲା। ତ ଚାଲ, ମୁଇଁ ନାସ୍ତା ପତର ବନାସି, ତାପରେ ମାଖନ୍ ପିଠା ବନାମା। ଭାଷଣ ବାଜି ବେଶୀ ନାଇଁ, ବହୁତ ଲୋକ୍ ଖରାପ କଥା କହେସନ୍ ରେ, ଭାଷଣ ବାଜି ମାରିଲେ ବହୁତ ଲୋକ୍ ଖରାପ ଭାବୁଛନ୍ ମତେ। ତ ଚାଲ ଫିର୍ ବନାଉ। ଆଉ ଇହାଦେ ଆମେ ଆଇଛୁଁ ଦୁକାନ କେ ଘେ, ଆଉ ଦୁକାନ ବେଲେ ଇନୋ କିନି ଫେନ୍ସି ଦୁକାନ ଅଛେ, ବହୁତ ସାରା ଦୁକାନ ଅଛେ ଇନୋ ଆମର୍, କପଡ଼ା ଦୁକାନ, ବର୍ତନ ଦୁକାନ, ମାନେ ଆମକୁ କେନ୍ସି ଅଲଗା ଜାଗାକେ ଯିବାର୍ କେ ନା ପଡ଼େ, ଯାହା ବି ଦରକାର ଥିସି ଆମର୍ ଇନୋ ମିଲି ଯାଏସି। ତ ଇଟା ବର୍ତନ ଦୁକାନ ଆଇଛୁଁ, ନାନୀ କେ କାଣା ଗୁଟେ ନେବାର୍ ଥିଲା, ତ ସାଙ୍ଗ ଦେଇଛେଁ ମୁଇଁ, ସାଙ୍ଗ ଦେଇଛେଁ, ଆଉ ତାର୍ ସାଙ୍ଗେ ସାଙ୍ଗେ ମୁଇଁ କଢ଼େଇ ଗୁଟେ ଫିର୍ ଘିନି ପକାଲି, ମତେ ବହୁତ ଭଲ୍ ଲାଗଲା ସେଟା। ତ ଦେଖୁନ୍, ଇନ ଆମର୍ ଆଖେ ପାଖେ ସବୁ ଦୁକାନ ଦୌଡ଼ି ଯାହା ଅଛି ସବ୍ ଖୁଲା ହେଲାନ। ଆଉ ଖୁଲା ହଉଛେ, 4 ବଜେ ତକ୍ ଖୁଲୁଛେ ସବୁଟା। ଆଉ ଇଟା ହଉଛେ ପେଟ୍ରୋଲ ପମ୍ପ, ପେଟ୍ରୋଲ ପମ୍ପ ଅଛି ଆମର୍ ଇନ। ଆଉ ଇଟା ଆମର୍ ଘର୍ ନୁ କିନି 5 ମିନିଟ୍ର ରାସ୍ତା ଏ। 5 ମିନିଟ୍ର ରାସ୍ତା ଅଛି ଆମର୍ ଘରଟା, ପୁରା 5 ମିନିଟ୍ର ରାସ୍ତା ଥି ଅଛି ଇଟା। ତ ଇଟା ଦେଖୁନ୍, ସମସ୍ତେ ଆଉଛନ୍ ଯାଉଛନ୍, ପୁରା ରୋଡଟା ପୁରା ଗହଲ ଚହଲ ହେଲାନ ଏଥର ଖୁଲ୍ଲା ଦିନୁ। ଆଉ ବିନା ଗହଲ ଚହଲରେ ନା ଗାଁ ଗାଁ ବାଗିର୍ ନାଇଁ ଲାଗେ, ସହର ସହର ବାଗିର୍ ନାଇଁ ଲାଗେ। ଆଉ ଲୋକ୍ ତରସି ଗଲେନ, କେନ୍କି ଗୁଟେ ଯାଏତୁଁ ଆଏତୁଁ, କେନ୍କି ବୁଲି ଯାଏତୁଁ, କେନ୍କି କାଣା କରି ଯାଏତୁଁ, ମାନେ ଲୋକ୍ ତରସି ଯାଉଛନ୍ ପୁରା ଯିବାର ଆଏବାର୍ ଲାଗି। ଲେକିନ୍ କାଁ କର୍ମା, ଯାହା ବି ହଉଛେ ଆମର୍ ଭଲ୍ ଲାଗି ହିଁ ହଉଛେ, ଆମେ ସୁରକ୍ଷିତ ରହେମା ବୋଲିକରି ହିଁ ହଉଛେ। ତ ସେଟା ବି ଆମକୁ ମାନବାର୍କେ ହିଁ ପଡ଼ବା। ତ ଦେଖୁନ୍, ଇନ କିନି କପଡ଼ା ଦୁକାନ ଏଇଟା ଆମର୍ ଘର୍ ସାମ୍ନା, ମାନେ ଘର୍ ସାଇଡ୍ରେ ହିଁ ଇ ଦୁକାନଟା ଅଛି। ତ ଇନୁ ନାନୀର ଭାଇ ବହ ଆଇଛନ୍, ତ ସେ ଟିକେ ଶାଢ଼ୀ ଘିନବେ ସୁତିରଟା ଖରା ମାସର୍ ଲାଗି, ତ ସେଇଟା ବାଛୁଛନ୍ ଇନ। ଆଉ ମୁଇଁ ବି ଯେନ୍ ସୁତି ଶାଢ଼ୀ ମାନେ ଘିନିଥିଲି, ଇନୁ ହିଁ ଘିନିଥିଲି। ତ ବାସ୍, ଆଉ ଏଇଟା ଗୁଟେ ଟେରିକଟ୍ ଶାଢ଼ୀ ଦେଖୁନ୍, ବହୁତ ବଢ଼ିଆ ଲାଗୁଥିଲା। ତ ଇହାଦେ ତ ଦରକାର ନାଇଁନ ମତେ, ତ ସେଥିଲାଗି ଆମେ ନାଇଁ ଘିନଲୁ। ଆଉ ନାନୀ ଘରକୁ ବି ଦରକାର ନାଇଁ ଥି, ତ ସେଥିଲାଗି ଆମେ ନାଇଁ ଘିନି। ତ ଦେଖୁନ୍, ଇଟା ଦୁଇ ଚାରିଟା ଶାଢ଼ୀ। ଆଉ ଏଥର ଏଦେ ଜେଠ୍ ମାସ୍ ଫିର୍ ଆଏଲାନ, ସାବିତ୍ରୀ ବର୍ତ ଲାଗି ଫିର୍ ଘିନା କିନା ଚାଲବା ଶାଢ଼ୀ ପଟା। ଆଉ ଦେଖୁଁ କାଏଁ ଶାଢ଼ୀ ଗୁଟେ ଘିନୁଛନ୍ ଯେ ଇ ଘିନିଦେବେ ମତେ ଜେଠ୍ ମାସ୍ ଲାଗି ଶାଢ଼ୀ, ମୁଇଁ ଦେଖାମି ଆପଣମାନଙ୍କୁ। ତ ଇହାଦେ ଆମେ ଆଏଲୁ ଦୁକାନନୁ, ଆଉ ଇହାଦେ ଚାଲ ବନାମା ମାଖନ୍ ପିଠା। ଆଉ ମତେ କିଛି ଘିନବାର୍ ନାଇଁ ଥି, ନାନୀ ମାନଙ୍କୁ ଘିନବାର୍ ଥିଲା, ତ ମୁଇଁ ସାଙ୍ଗ ଦେଇଥିଲି କାଲି ତାଙ୍କୁ। ତ ଚାଲ ଫିର୍ ବନଉଁ। ତ ଟିକେ ନଡ଼ିଆ ଗୁଟେ ଗୁଟାଟେ ହେ, ତ ସେଟାକେ ମୁଇଁ ଇହାଦେ କିନି କାଟି ନେମି, କାଟି ନେମି ନାଇଁ, ଚତରେଇ ନେମି ନଡ଼ିଆକେ। ତାପରେ ନଡ଼ିଆ ଦେମା, ଟିକେ ମୁଗଫଲି ଦେମା, ଆଉ ଦେଖମା ଆଉ କାଁ କରାଯିବା। ଆଉ ଇନ ମୁଇଁ ନେଇଛେଁ ଦୁଇ ଖଣ୍ଡ ମାଖନ୍, ଦୁଇ ଖଣ୍ଡ ବି ନାଇଁ ହୁଏ, 1.5 ଖଣ୍ଡ ହେବା ଇଟା। ଆଉ ଇମାନଙ୍କୁ କହିଥିଲି ହଟଲିନୁ ଆନବ କହିକିରି। ହଟଲି ମାନେ ବି କେତେ ଲୋକ୍ ନାଇଁ ଜାନବାର୍, ପଚରଉଥିଲେ ମତେ ହଟଲି ବେଲେ କେନ୍ଟାକେ କାଏଁଟାକେ କହେସନ୍ ବୋଲି। ତ ହଟଲି ବେଲେ କିନି ଆମର୍ ଇନ ଡେଲି ମାର୍କେଟ ଯେନ୍ ବସ୍ସି କିନି, ସେଟାକେ ହଟଲି କହେସନ୍। ତ ପହେଲା ପହେଲା ମୁଇଁ ବି ଆଇଲି ବେଲେ ହଟଲି ବେଲେ ଭଟଲି ବୁଝୁଥିଲି। ହଟଲି ବି କହେସନ୍ଟା ମୁଇଁ ନାଇଁ ଜାନିଥି କି ବଜାର ହାଟ୍କେ ମାନେ ହଟଲି କହେସନ୍ ବୋଲି। ତ ଇନ ପାଚଲା ମାଖନ୍କେ କାଟିକିରି ଧୁଇ ଦେଇଛେଁ, ଆଉ ଇନ ମୁଇଁ କିନି ଗିଲାସେ ପାଏନ୍ ଦେଇକିରି, ଗିଲାସେ ତ ଟିକେ କମ୍ ହେବା, ତାପରେ ମୁଇଁ ଇନ ପାଚଲା ମାଖନ୍କେ ନୁନ୍ ଟିକେ ଦେଇକିରି ସିଝେଇ ଦେମି। ଆଉ ପାଚଲା ମାଖନ୍ ହିଁ ୟୁଜ୍ କରବେ, ନାଇଁ ତ ଭଲ୍ ନାଇଁ ଲାଗେ କଞ୍ଚା ମାଖନ୍ ଥି। ତ ଇନ ଦେଖୁନ୍, ମୁଇଁ ମୁଗଫଲି ଗୁଡ଼ାଦୁ ଅଛି, ଯେନ୍ଟାକି ଭାଜି ଦଉଛେଁ, ମୁଗଫଲି ଗୁଡ଼ାଦୁ ବି ଇଥି ଦେମା। ତ ଇଟାକେ ଭାଜି ଦେମି ଟିକେ ଟିକେ, ମାନେ ଭାଜି ହେବାର୍ ଲେଖିକା ଯେନ୍ତା ଭାଜସନ୍, ତ ହେନ୍ତା ଭାଜି ଦେମି। ତାପରେ ଗୁଟେ ପ୍ଲେଟ୍ରେ ଉଲଚି ଦଉଛେଁ ସେଟାକେ। ତାପରେ ଇଥି ମୁଇଁ ପାଏନ୍ ଦେଇ ଦଉଛେଁ। ଆଉ ଗୁଡ଼୍ ଯେନ୍ ମୋର୍ ପାଖେ ଅଛେ ନାଇଁ କେଁ, ସେତିକିନି ଟିକେ ଧୁଇଲ୍ ବାଏଲ୍ କାକେଡ଼ା ହେନ୍ତା ଟାଇପ୍ର ଗୁଡ଼୍ ଏଇଟା। ତ ମୁଇଁ ଭାବଲି କି ଚାଲ ଟିକେ ଛାନି ଦେମା ଆଘ ଗୁଡ଼୍କେ, ନାଇଁ ତ ପିଠା ଖାଇ ନାଇଁ ହୁଏ, ପୁରା ଗୁଡ଼ି ଗୁଡ଼ି ଲାଗ୍ବା, ବାଏଲ୍ ବାଏଲ୍ ଲାଗ୍ବା। ତ ସେଥିର୍ଲାଗି ମୁଇଁ ଇଟା ପାଏନ୍ ଥି କିନି ଗୁଡ଼୍କେ ପିଘିଲବାର୍ ଲାଗି ଦେଇ ଦେଇଛେଁ। ଆଉ ଇହାଦେ ଗୁଡ଼୍ଟା ପିଘଲି ଗଲାନ, ତ ଇହାଦେ ଚାଲନି ଥି ମୁଇଁ ଇଟାକେ ଚାଲିଦେବି। ଚାଲିଦେବି ମାନେ, ହଁ, ଛାନିଦେବି, ଯେନ୍ ଦ୍ୱାରା କି ଗୁଡ଼ି ବାଏଲ୍ ଯାହା ଥିବା ସବୁ ଚାଲନିରେ ରହିଯିବା ଆଉ ମୋର୍ ସଫା ସଫା ଗୁଡ଼୍ ରେଡ଼ି ହେଇଯିବା। ତ ଇନ ମୁଇଁ ଇଟାକେ ଥୁଇ ନେସି, ମାଜ୍ମି ନ ପଛେକା ସବୁ କବାର୍ କମ୍ ସାରଲେ। ତ ଇହାଦେ ମାଖନ୍କେ ବି ଟିକେ ଦେଖୁଁ, ମାଖନ୍ଟା ପ୍ରାୟ ହେଇ ବସଲାନ। ମାଖନ୍ଟା ପୁରା ଏତ୍କି ସିଝାବେ ଯେତ୍କି କି ପୁରା ବିଲି ଯିବା ଯେନ୍ତା। ପାତିଆ ଥି ଟିକେ କେଚି ନେବେ କି ଡୁଆ ଥି ଟିକେ କେଚି ନେବେ ହେଲେ ଯେନ୍ତା ବିଲି ଯାଉଥିବା, ହେତ୍କି ବତିଆ ସିଝେଇ ଦେବେ ମାଖନ୍କେ। ତ ଘାଏ ଘାଏ କିନି ଥୁକ୍ ଗିଲବାର୍କେ ପଡ଼୍ସି ମତେ, କାଁ କରବ, ବହୁତ ଲୋକ୍ କହେସନ୍, ଦିଦି ଥୁକ୍ ଗିଲି ଗିଲି କଥା ହେସ କହିକିରି। ତ ଇହାଦେ ମାଖନ୍ ହେଇଗଲା, ତ ମାଖନ୍କେ ଉଲଚିକିରି ମୁଇଁ ଇଥି 2 ଗିଲାସ୍ ପାଏନ୍ ଦେଇଦେବି। 2 ଗିଲାସ୍ ପାଏନ୍ ଦେବି। ଆପଣମାନେ କେତେ ଚାଉଲ୍ ବୁତରାବେ, ହେ ହିସାବ୍ ସେ ପାଏନ୍ ଦେବେ। ମୁଇଁ କିନି ଇଥୁ ମୁଢ଼ି କାଟିକିରି ପାଏ ଚାଉଲ୍ ବୁତରେଇଛେଁ, ହେଲା, ବାଟିଛେଁ ବୁତରେଇ କରି। ତ ଦେଖୁନ୍, ପାଏନ୍ଟା ଫୁଟିଗଲା। ତ ପାଏନ୍ଟା ଫୁଟ୍ଲା ବାଦ୍ ମୁଇଁ ଇଥି ଦେମି ମୁଗଫଲି ଗୁଡ଼ାଦୁ ଯେନ୍ ଭାଜିଥିଲାଟା। ଆଉ ମୁଗଫଲି ଦେଲା ବାଦ୍ ନଡ଼ିଆ କିଛି ମୁଇଁ ଏନ୍ତା ଲମ୍ବା ଲମ୍ବା ପିସ୍ ଥି କାଟି ଦେଇଛେଁ, ସେଟାକେ ଦେଇଦେବି। ଆଉ ତାପରେ କିନି ଇଥି ଆମେ ଦେମା ନୁନ୍ ଆଉ ସେ ଗୁଡ଼୍ ପାଏନ୍ ବି ଯେନ୍ ଅଛେ ସେଟା ଦେମା। କିଛି କିସମିସ୍ ଦେଇ ଦେଇଛେଁ, ହେଲା। ଗୁଡ଼୍ ପାଏନ୍ ଆଉ ନୁନ୍ ବି ଦେବାର୍କେ ପଡ଼୍ସି ଇଥି, କାଁଜେ ବେଲେ ନୁନ୍ ଟିକେ ନାଇଁ ଦେବ ବେଲେ କିନି ମିଠାର କିଛି ଭ୍ୟାଲୁ ନାଇଁ ରହେ। ହେଲା, କେନ୍ସି ବି ମିଠା ଜିନିଷ୍ ଯଦି ନୁନ୍ ଟିକେ ନାଇଁ ଦେବ, କେନ୍ସି ବି ବେଲେ ଅଛି ଗୁଟେ ଗୁଟେ ଥି ଯେନ୍ତି କି ନାଇଁ ଲାଗେ, ତ ଇଥି ତ ଲାଗ୍ସି, ଇଥି ନୁନ୍ ଟିକେ ନାଇଁ ଦେଲେ ଉନ୍ନା ଉନ୍ନା ଲାଗ୍ବା। ତ ତାପରେ ଦେଖୁନ୍, ମୁଇଁ ଗୁଡ଼୍ ଆଉ ନୁନ୍ ଦୁହିଟା ଦେଇଦେଲି। ନୁନ୍ ସ୍ୱାଦ୍ ଅନୁସାରେ ଦେବେ, ଯେତ୍କି ଆପଣଙ୍କର ପିଠଉ ଥିବା ହେ ହିସାବ୍ ସେ ମୁଇଁ ଦେଖିକରି ଦେଇଛେଁ। ତ ଏଟାକେ ଘାଣ୍ଟି ଦେମା ଟିକେ ଭଲ୍ସେ। ଘାଣ୍ଟଲା ବାଦ୍ ଇଟାକେ ଡାବି ଦେବି। ଡାବିକିରି ଇଟା ଖୋଲୋ ଖୋଲୋ ଫୁଟୁଛେ ଦେଖୁନ୍, ଏନ୍ତା ଖୋଲୋ ଖୋଲୋ ଫୁଟୁଥିବା। ଆଉ ତାପରେ କିନି ଆମେ ପିଠଉକେ ଗୁଲି ଦେମା ଭଲ୍ସେ। ଆଉ ଇଥି ଇହାଦେ ଏନ୍ତା କରି ରୁକିଦେବି ପିଠଉକେ, ଆଉ ରୁକୁଥିବେ ଘାଣ୍ଟୁଥିବେ, ରୁକୁଥିବେ ଘାଣ୍ଟୁଥିବେ, ନାଇଁ ତ କିନି ଇଟା ପୁରା ମାନେ ଖପା ଖପା ହେଇଯିବା ପିଠା ବାଗିର୍। ତ ଦେଖୁନ୍, ଏନ୍ତା ରୁକି ରୁକିକିରି ମୁଇଁ ଘାଣ୍ଟୁଥିଲି, ତ ଇହାଦେ ପୁରା ମସ୍ତ ହେଇଯାଇଛେ ଘାଣ୍ଟି, ଆଉ ପୁରା ବହଲ୍ ବଟ୍ ବଟ୍ ସେଟା ରୁକବେ କି ତ ସେଟା ବହଲ୍ ହେଇଯିବା ପୁରା ଜତନି ଘାଣ୍ଟଲା ବାଗିର୍। ବାଗିର୍ କାଣା, ଜତନି ହିଁ ଏ ଇଟା, ଜତନି ଘାଣ୍ଟି ନେମା, ତାର୍ ମାନେ କି ଆମେ ମାଖନ୍ ଆଉ ଚଉଲ୍କେ। ତ ଦେଖୁନ୍, ମୋର୍ ପାଏନ୍ଟା ଯଦି କହୁଛେଁ, ଛି, ପାଏନ୍ଟା ମୋର୍ ପରଫେକ୍ଟ ହେଇଛେ, ମତେ ଇଥି କିଛି ମିଶାବାର୍କେ ନାଇଁ ପଡ଼ି, ହେଲା। ଅଟା ଭାବୁଥିଲି ମିଶାମି ବୋଲିକିରି, ଫେର୍ ଭାବଲି ନାଇଁ, ନାଇଁ ଲାଗେ, ଠିକ୍ ହେଇଯିବା। ତ ଦେଖୁନ୍, ମାଖନ୍କେ ବି ମୁଇଁ ଇଟା ବିଲେଇକିରି ଦେଇ ଦେଇଛେଁ। ମାଖନ୍କେ ପହିଲେ ବିଲେଇ ଦେବେ, ତାପରେ ଦେବେ ଇଥି, ହେଲେ ଭଲ୍ ମେଟ୍ ଧରବା, ମାନେ ଭଲ୍ ମିକ୍ସ ହେବା। ତାପରେ ଦେଖୁନ୍, ଏନ୍ତା କରି କରିକିରି ମୁଇଁ ଇଟା କିନି ବନେଇ ବେଲେ ତକ୍ ଘାଣ୍ଟମି, ଯେନ୍ତା କି ପୁରା ଶୁଖା ହେଇଯିବା। ତ ଦେଖୁନ୍, ଇହାଦେ ପୁରା ଶୁଖା ହେଇଗଲା ଜତନି ଲେଖେ ପୁରା। ତ ଇହାଦେ ଆପଣମାନଙ୍କର ଯଦି ଟିକେ ଗିଲା ହେଇଯିବା କିନି, ଅଟା ଦେଇଦେବେ, ଯେନ୍ ଦ୍ୱାରା ଅଟା ଦେଲେ କିନି ପୁରା ଠିକ୍ ପରଫେକ୍ଟ ହେଇଯିବା ସେଟା, ଯଦି ଗିଲା ହେଇଯିବା ବେଲେ ମାଖନ୍ର ଜତନିଟା, ଚଉଲ୍ ଜତନିଟା। ତ ଦେଖୁନ୍, ଇନ ମୁଇଁ ସେ କେକ୍ ନାଇଁ ବନାସନ୍ କେଁ, ହେନ୍ତାଟା ଗୁଟେ ନେଇଛେଁ। ଆଉ ପ୍ରାୟ ଇଟାକେ ଚୁହ୍ଲିଥି ହିଁ ବନାସନ୍, ଭଲ୍ ଲାଗ୍ସି ଚୁହ୍ଲିଥି ବନାଲେ। ଲେକିନ୍ କାଁ କରବ, ଆମର୍ ଇନ ବି ଚୁହ୍ଲି ଅଛେ, ହେଲେ ମୁଇଁ କାଣା ଭାବଲି ନା, ମୁଇଁ ଭାବଲି କି ସମସ୍ତଙ୍କର୍ ନ ତ ଚୁହ୍ଲି ନାଇଁ ଥାଏ ନା, ତ ମୁଇଁ ଏନ୍ତା ଜିନିଷ୍ ବତାମି ଯେନ୍ଟା କି ଆପଣମାନେ କରିପାରବେ, ଗ୍ୟାସ୍ ଥି ବି କରିପାରବେ। ତ ସେଥିଲାଗି ମୁଇଁ ଗ୍ୟାସ୍ ଥି ବନେଇକରି ଇଟାକେ ଦେଖଉଛେଁ ଆପଣମାନଙ୍କୁ। ତ ଦେଖୁନ୍, ଏନ୍ତା ପୁରା ପେକ୍ ଦେଇଦେଲି ମୁଇଁ ଇଥି, ଆଉ ଭଲ୍ସେ ଇଟାକେ ଉପରୁ ଚିକନ୍ କରିଦେବି ପାତିଆ ଗୁଟେ ଥି, ଆଉ ତେଲ୍ ଟିକେ ଟିକେ ଦେଇକରି। ତାପରେ ଇଟାକେ ବସାମା, ଆଉ ପାତିଆ ଥି ଏନ୍ତା ଏନ୍ତା ଟିକେ କରିଦେମା, ଯେନ୍ ଦ୍ୱାରା ଇଟା ପୁରା ଚିକନ୍ ହେଇଯିବା। ଆଉ ମାଖନ୍ ପିଠା ମୋର୍ ମା ବହୁତ ବଢ଼ିଆ ବନାସି, କଢ଼େଇ ଥି ବନାସି, ଉପରେ ପତର୍ ଦେଇକରି, ଉପରେ ଅଙ୍ଗରା ଦେଇକରି କିନି ବନାସି, ହେଲେ ଉପରଟା ବି ଲାଲ୍ ହେଇଯିସି, ତଲଟା ବି ଲାଲ୍ ହେଇଯିସି। ଲେକିନ୍ ଆମେ ଇନୁ କେନୁ ଚୁହ୍ଲି ଚୁହ୍ଲା କିଏ ଜାଲୁଥିବା, ଗ୍ୟାସ୍ ଥି ହିଁ ବନେଇକରି ମୁଇଁ ଆପଣମାନଙ୍କୁ ଦେଖଉଛେଁ, ଯେନ୍ ଦ୍ୱାରା ଆପଣମାନେ ଭଲସେ ବନେଇ ପାରବେ। ଆଉ ମତେ କମେଣ୍ଟ କରିକିରି ବତାବେ, ମତେ ପିକ୍ଚର ବି ପଠାବେ ଇଥି ବନାଲେ। ତ ଦେଖୁନ୍, ଇହାଦେ କେକ୍କେ ଯେନ୍ତା ଆମେ ବନାସୁଁ ନୁନ୍ ଦେଇକରି, ତ ହେନ୍ତା ନୁନ୍ ଦେଇଦେଲି, ତାର୍ ଉପରେ ଷ୍ଟାଣ୍ଡ ଦେଇଦେଲି, ତାର୍ ଉପରେ କେକ୍କେ ଦେଇଦେଲି, ସରି, କେକ୍ ନାଇଁ, ମାଖନ୍ ପିଠା। ତାର୍ ଉପରେ ଏନ୍ତାଟା ଗୁଟେ ଡାବି ଦେଲି, ଯେନ୍ ଦ୍ୱାରା କିନି ତାର୍ ଗ୍ୟାସ୍ ଯେନ୍ ଥିବା ସେଟା କାହିଁ ନାଇଁ ଯାଏ, ମସ୍ତ ଡାବି ହେଇକରି ହେଇଥିନ ହେଇଯିବା। ତ ପୁରା ଖପ୍ ଖପ୍ ନୁ ଯେନ୍ତା ଖାପି ହଉଥିବା, ହେନ୍ତାଟା ଗୁଟେ ଡାବବେ। ଆଉ ଇଟା କାଣା କି ତାୱା ସହେତେ ଖାପି ହଉଥିବା ବାଗିରଟା। ତ ଇହାଦେ କିନି 20 ମିନିଟ୍ ବାଦ୍ ମୁଇଁ ଚେକ୍ କରିଛେଁ, ଦେଖୁନ୍, ପୁରା ଚକୁଟା କିନି ପୁରା ସେ ମାଖନ୍ର ପିଠଉ ଯେନ୍ ଅଛେ, ସେଟା ପୁରା ଭରଭଟ୍ ନୁ ବାହାରିଛେ। ତ ଆପଣମାନେ ଜାନି ପକାବେ କି ଇଟା ନିହେ ହୁଏ ବୋଲି। ତାପରେ ଫେର୍ ମୁଇଁ ଇଟାକେ ବସେଇକିରି ଫେର୍ ଇଟା 25 ମିନିଟ୍ ବାଦ୍, 25 ୟା 30 ମିନିଟ୍ ହେଇଥିବା ନ, ହଁ, 30 ମିନିଟ୍ ବାଦ୍ ମୁଇଁ ଇଟାକେ ବହରେଇଛେଁ। ତାପରେ ଫେର୍ ଦେଖିଲି, ତ ଦେଖୁନ୍, ଟିକେ ସଫା ହେଲା। ତାପରେ ମୁଇଁ ଫେର୍ ଡାବିକିରି ରଖିଦେଇଥିଲି, ହେଲା, ଡାବିକି ରଖିଦେଇଥିଲି। ଇଟାକେ କମ୍ ସେ କମ୍ ନା 40-45 ମିନିଟ୍ ଲାଗିଛେ। ଦେଖୁନ୍, ଇଟା ପୁରା ରେଡ଼ି ହେଇଯାଇଛେ। 40-45 ମିନିଟ୍ ଲାଗ୍ବା ଇଟାକେ ପୁରା। ତ ଉପରେ ତେଲ୍ ଟିକେ ଟିକେ ଦଉଥିବେ ମଝି ମଝି ଥି, ଯେତେବେଲେ ଆପଣମାନେ ଚେକ୍ କରବେ ନା, ଉପରେ ତେଲ୍ ଟିକେ ଟିକେ ଦଉଥିବେ, ଯେନ୍ ଦ୍ୱାରା କିନି ଟିକେ ଲାଲୁହା ଟାଇପ୍ର ହେବା ଉପରଟା। ତ ଦେଖୁନ୍, ଇହାଦେ ମୋର୍ ମାଖନ୍ ପିଠାକେ ଉଲ୍ଟେଇ ଦେଇଛେଁ ମୁଇଁ, ଆଉ ସିତିଲା ବାଦ୍ ହିଁ ଉଲ୍ଟାବେ, ନାହେଁ ତ କିନି ଭିତରେ ଲଟକି ଯିବା। ତ ଦେଖ, କେତେ ବଢ଼ିଆ ହେଇଛେ ମୋର୍ ମାଖନ୍ ପିଠା। ଆଉ ଇଟାକେ ମୁଇଁ ଇହାଦେ କିନି ଫ୍ରିଜ୍ ଥି ରଖିଦେମି ଘଣ୍ଟେକର୍ ଲାଗି, ଘଣ୍ଟେ ଅଧା ଘଣ୍ଟା ଲାଗି ଫ୍ରିଜ୍ ଥି ରଖିଦେମି, ଥଣ୍ଡା ହେଇଯିବା ପୁରା। ଆଉ ଇଟା ପୁରା ଟିକେ ଥଣ୍ଡା ହେଲା ବାଦ୍ ହିଁ ଫ୍ରିଜ୍ ଥି ରଖବେ, ନାହେଁ ତ କିନି ଭଲ୍ ନୁହେଁ ସେ ଫ୍ରିଜ୍ ଥି ଗରମଟା ରଖବାର୍। ତ ଇହାଦେ ହେଇଗଲାନ ଇଟା ଘଣ୍ଟେ, ଘଣ୍ଟେ ବାଦ୍ ମୁଇଁ ଇଟାକେ ବହରେଇଛେଁ, ଆଉ ଇହାଦେ ମୁଇଁ ଇଟା ଆପଣମାନଙ୍କୁ କାଟିକିରି ବତାମି। ଫ୍ରିଜ୍ ଥି ରଖଲେ କାଣା ହେସି କି ଯେନ୍ କଅଁଲ୍ ହେଇଥିସି ସେଟା ଟିକେ କଡ଼କ୍ ହେଇଯିସି, ଟିକେ ଆଁଟ୍ ହେଇଯାଏସି, ଯେନ୍ ଦ୍ୱାରା ବଢ଼ିଆ ଲାଗ୍ସି ଖାଇବାର୍କେ। ତ ଦେଖୁନ୍, ମୋର୍ ପିଠା ପୁରା ମସ୍ତ ପରଫେକ୍ଟ ଆଉ ପୁରା ଟେଷ୍ଟି ବନିଥିଲା। ଆଉ ନାନୀ ଘରକୁ ଦେଲି, ମାହିକେ ଦେଲି, ମୋର୍ ଶାଶୁ ମାକେ ଦେଲି, ସମସ୍ତଙ୍କୁ ଦେଲି। ତାପରେ ଆମେ ବି ଖାଏଲୁ ଦୁହି ଲୁକ। ଇ ନା ଖାଇ, ଗୁଟେ ବି ନା ଖାଇ, ଟିକେ ଟେଷ୍ଟ ବି ନା କରି, ହେନ୍ତା କରସନ୍ ଇ। ଯେନ୍ଟା ବି ପ୍ୟାର୍ ସେ ବନାବ ନା, ତ ତାଙ୍କୁ ପସନ୍ଦ ନା ଆସେ। ପ୍ରାୟ ଏନ୍ତା ଜିନିଷ୍ ନା ଖାନ୍। ତ ଦେଖୁନ୍, କେନ୍ତା ମସ୍ତ ବନିଛେ ମୋର୍ ପିଠା। ଆଉ ମାଖନ୍ ପିଠା, ତ ଲାଉର ପିଠା ଯେନ୍ ବନାସନ୍, ହେଟା ବି ଇ ପ୍ରୋସେସ୍ରେ ହିଁ ବନାସନ୍, ବସ୍ ମାଖନ୍ର ଜାଗା ଥି ଲାଉ ଦେବେ, ହେତ୍କି ହିଁ। ଆଉ ଯଦି ଆପଣମାନେ ଚାହେସନ୍ କି ଗୁଡ଼୍ ନାଇଁ ଦେତୁଁ ବୋଲିକରି, ହେଲେ ଆପଣମାନେ ଖାଲି ଚିନିରେ ବି ବନେଇ ପାରବେ। ତ ବସ୍, ଇଟା ହେଲା ମୋର୍ ମାଖନ୍ ପିଠା। ଦେଖ ଫ୍ରେଣ୍ଡସ୍, ଆମର୍ ମ୍ୟାଡ଼ାମ୍ କେନ୍ତା ଶୋଇଛନ୍ ଦେଖ। ଇଟା 6 ବଜଲାନ। କେନ୍ତା ଶୋଇଛ ଇଟା? ମାଖନ୍ ପିଠା ଜହ ହେଇଗଲା। ଶୁଇ ପଡ଼ସି ଘେ। କାଲ୍ କଥା ହେମା। ଆଉ କିଛି କହେବାର୍ ଲାଗି କିଛି ଅଛେ? କିଛି? କିଛି ନାଇଁ। ଆଉ ମାଖନ୍ ପିଠା ଟିକେ ଜହ ହେଇଯାଇଛେ। ତ ସେଥିର୍ଲାଗି ଇଟା ଘାଏ ଉଣ୍ଡି ପଡ଼୍ସି ବେଲି, ମତେ ପୁରା ଦିନ ବେଲେ ନାଇଁ ଶୁଇ ଯେ କିନି ଭଲ୍ ନାଇଁ ଲାଗ୍ବାର୍। ଠିକ୍ ଅଛେ, ଡୁ କର। ଡାଉ ଡାଉ। ଇହାଦେ ଟିକେ ଡାଉ ଡାଉ କର୍ମା। ଡାଉ କର, 8 ବଜେ ତକ୍ ଶୁଅ, କିଛି କଥା ନାଇଁ। ତୁମେ ରାନ୍ଧବ? ହଁ, ମୁଇଁ ରାନ୍ଧି ଦଉଛେଁ। ସତେ? ହଁ, ଖୁଦିକିନା ହିଁ ମାଜି ଦେମି। ସତେ? ସତେ କେତେ? ସତେ କି ଠକୁଛ? ସତେ। ଭିଡିଓ ବନଉଛ ଯେ ଠକୁଛ? କେନ୍ତା ରେ ଶୁନୁ, ବରଖା ହେଉଛେ, ଘାଏ ଘାଏ ଧୁନ୍ଦଲା ଆସି ଯାଉଛେ। ପୁରା ପାଖକୁ କରୁଛ ନା? ହେନ୍ତା ଲାଇନ୍ ନେ ତ ବେଲେ ତ। ହଁ, ଠିକ୍ ଅଛେ। ଠିକ୍ ଅଛେ। ମୁଇଁ ବ୍ୟାକ୍ କରିଦେସି ଟିକେ। ହଲେ। ତ ଚାଲ, ଆଜିର୍ ମାଖନ୍ ପିଠା ରେସିପି ଆପଣମାନଙ୍କୁ କେନ୍ତା ଲାଗଲା ଯେ ବତାବେ। ଆଉ ଭଲ୍ ଲାଗିଥିବା ବେଲେ ଲାଇକ୍ ଟେ କରବେ, ଚ୍ୟାନେଲରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ସେୟାର କରବେ। ରଖୁଛେଁ, ଟାଟା।